ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ଆପଣମାନେ ଥମ୍ବନେଲ୍ ଦେଖି ନିହାତି ଜାନି ଯିଥିବେ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଛନ୍ ଇତିଶ୍ରୀ କରକେ। ତ ଆଜ୍ଞାମାନେ, ଇତିଶ୍ରୀ କର ବୁହେନ୍ ଭିଡ଼ିଓ ଭାଇରାଲ୍ ହେଇଥିଲା, ଆପଣମାନେ ସମସ୍ତେ ନିହାତି ଦେଖିଥିବେ ଆର୍ ବହୁତ ମସ୍ତି କରିଥିବେ। କିନ୍ତୁ ଆଜ୍ଞା, ଇହାଦେ ଫଟୋ ଗୁଟେ ଭାଇରାଲ୍ ହଉଛେ ଇତିଶ୍ରୀ କରର। ତ ଆପଣମାନେ ଟିକେ ଦେଖନ୍, ଫଟୋଟା ଅରିଜିନାଲଟା କି ଡୁପ୍ଲିକେଟଟା ଯେ ଆପଣମାନେ ନିହାତି କହେବେ। क्या बोला तूने? ମୋର୍ ହିସାବରେ ଇଟା ଏଡିଟ୍ କରାହେଇଛେ ଆଜ୍ଞା। କାଁଯେ ନା AIରେ ବହୁତ ଲୋକ୍ ଫଟୋ ଏଡିଟ୍ କରି କରି ପୋଷ୍ଟ କରୁଛନ୍। क्या? ଆଜ୍ଞାମାନେ, ଇ ପ୍ରକାର ଫଟୋ ମାନେ ଏଡିଟ୍ କରୁଛନ୍ ଯେ ଇ ଭାଇମାନକେ ଠିକ୍ ଲାଗୁଛେ କେଁ? ଆଜ୍ଞା, ଜଣେ ଟୁକେଲକେ ବଦନାମ କରବାର୍ ଲାଗି ବହୁତ ଲୋକ୍ ଅଛନ୍। ଇ କଲି ଯୁଗ୍ ନ ଆଜ୍ଞା, ଜଣେ ଲୋକ୍ ଯଦି ବଦନାମ ହେଲା, ସେ ତାକେ ବାରମ୍ବାର ବଦନାମ କରବାର୍ ଲାଗି ଚେଷ୍ଟା କରସନ୍ ଆଜ୍ଞା। ଗୁଟେ କାଲିଆପୁରର ଭିଡ଼ିଓ ବନେଇଥିନି, ଆପଣମାନେ ସମସ୍ତେ ଦେଖିଥିବେ, ସେ ବିହା ହେଲା ଫଟୋ ପୋଷ୍ଟ କରିଥିଲା ଯେ। ଆଜ୍ଞା, ଇ ଭାଇ ବି ହେନ୍ତା ଏଡିଟ୍ କରି କରି ପୋଷ୍ଟ କରିଛେ। ଗୁଟେ ଫଟୋ ନି ସେ ଆଜ୍ଞା, ସାତଟା ଆଠଟା ଫଟୋ ଏଡିଟ୍ କରିଛେ ଇ ଭାଇ। ତ ଆର୍ ଗୁଟେ ଫଟୋ ଦେଖନ୍, ଏନ୍ତା ଫଟୋ ଏଡିଟ୍ କରସନ୍ କେଁ ଆଜ୍ଞା? ଆପଣମାନକେ ଭଲ୍ ଲାଗୁଛେ କେଁ? ଇ ଭାଇକେ ଲାଜ୍ ସରମ୍ ଟିକେ ନେଇନ ଆଜ୍ଞା। ତାଙ୍କର୍ ବହେନକେ ଯଦି ଇ ହିସାବରେ ଫଟୋ ମାନେ ଏଡିଟ୍ କରି କରି ପୋଷ୍ଟ କଲେ ଇ ଭାଇକେ କେନ୍ତା ଲାଗତା ଆଜ୍ଞା? ବାହାର କର। ସବକର୍ ମା ବହେନ ସମାନ ଆଏ ଆଜ୍ଞା। ଆଜ୍ଞାମାନେ, କାଲିଆପୁରକେ ଟିକେ ଦେଖନ୍, ଇତାର ଭିଡ଼ିଓଟେ ମୁଇଁ ବନେଇଥିନି, ଆପଣମାନେ ଦେଖିଥିବେ। ମତେ ହୁଡ଼ା କୁଦା ବହୁତ କରିଛେ ଆଜ୍ଞା, ତତେ ପରମିସନ୍ କେନ୍ ଦେଲା ବନାବାର୍ ଲାଗି, ଇଏ ସିଏ। ଆଜ୍ଞା, ତାମେ ଭୁଲ କରିଛେ, ଆମେ ଯଦି ରୋଷ୍ଟ କନୁ ବୋଲେ ଆମେ ଖରାପ। ଏନ୍ତା କାଲିଆପୁର କଥା ତ ମୁଇଁ ଟୋଟାଲ ନି ପଚରେ ଆଜ୍ଞା। ଏନ୍ତା ଲୋକକେ ମୁଇଁ କିନି ଏନ୍ତା ମେଛା ମୁଡ଼ି ଦେସି ଆଜ୍ଞା। ଆରେ ଇତାକେ ମୁଇଁ ପଚରାମି କେଁ? ହଇରେ କାଲିଆ, ତୁଇ ଭୁଲ କରୁଛୁ, ଆମେ କହେଲେ ଫିର୍ ତତେ ଇଏ ସିଏ କରିଦେମି ବୋଲଛୁ। ଆଇବୁ, ମୋର୍ ଏଡ୍ରେସ୍ ଦେମି, କାଣା ହିଟାବୁ ଟିକେ ମୁଇଁ ଦେଖମି। ହଇରେ ଶଲା, ତୋର୍ ମା ବହେନକେ ଯଦି ଏଡିଟ୍ କରି କରି ପୋଷ୍ଟ କରମି ବୋଲେ ତତେ କେନ୍ତା ଲାଗବା? ଜଲାବା କି ନି? ଇତିଶ୍ରୀ କରକେ ଯେନ୍ ଏଡିଟ୍ କରି କରି ପୋଷ୍ଟ କରୁଛୁ, ତାଙ୍କର୍ ମା ବାପା, ତାଙ୍କର୍ ଫ୍ୟାମିଲି ସାରା କେନ୍ତା ଲାଗବା, ସେଟା ବୁଝି ପାରୁଛୁ କି ନି? କାଲିଆ ଗୁଣ୍ଡା ଭାବୁଛେ, ତୋର୍ ଏନ୍ତା ଗୁଣ୍ଡା ମାନକେ କିନି ମୋର୍ ଖାକେ ଚେପାସି ଆର୍ କିନି ନରସିଂହନାଥ ନେସି। ଇ କାଲିଆ କଥା ମାର ଗୁଲି। ତ ଇ ଭାଇ ଯେନ୍ଟା କି ଏଡିଟ୍ କରି କରି ପୋଷ୍ଟ କରୁଛେ, ମତେ ବହୁତ ଖରାପ ଲାଗଲା ଆଜ୍ଞା। ଏନ୍ତା ପୋଷ୍ଟ ମାନେ ବହୁତ ଲୋକ୍ କରିଛନ୍ ଆଜ୍ଞା, ଗୁଟେ ଦୁଇଟା ନି ସେ, ଆରୁ ଭାଇ ମାନେ ବି କରିଛନ୍, ମୁଇଁ ଫେସବୁକରେ ଦେଖନି। କିନ୍ତୁ ଯେନ୍ ପ୍ରକାର ଫଟୋ ମାନେ ଏଡିଟ୍ କରିଛନ୍, ଆପଣମାନେ ଦେଖିଲେ ତ, ଇ ପ୍ରକାରରେ ବହୁତ ଲୋକ୍ ଏଡିଟ୍ କରିଛନ୍। କିନ୍ତୁ ଫୁଲମାଲା ଉଲେଇ ଦେଇଛେ, କିଏ ତ ଏନ୍ତା କରିଦେଇଛେ, ବହୁତ ପ୍ରକାର ବନେଇଛନ୍ ଆଜ୍ଞା। ଇତିଶ୍ରୀ କର ଚୁପ୍ ସୁନା ପଡ଼ି ଯାଇଛନ୍। ଯଦି ଚାହିଁଲେ ବେଲେ ଇମାନକେ ସବକେ ଜେଲ୍ ଭିତରେ ପୁରେଇ ଦେବେ ଆଜ୍ଞା। କାଁଯେ ନା ଖରାପ ଫଟୋ ଯଦି ଏଡିଟ୍ କରବେ ବେଲେ ଗ୍ୟାରେଣ୍ଟି ଜେଲ୍ ଯିବେ ଭାଇମାନେ। ଇହାଦେ ଦେଖଲେ ତ ଆଜ୍ଞା, ଇତିଶ୍ରୀ କର ପାଞ୍ଚ ଜଣକେ ଭିତରେ ପୁରେଇ ଦେଲା। ଚାହିଁଲା ବେଲେ ଇ ଫଟୋ ଏଡିଟ୍ କରୁ ମାନକେ ବି ଭିତରେ ପୁରେଇ କରି ନାମ ନିଅ ବଲବା ଆଜ୍ଞା। ଶଲା ମାନେ ଇତିଶ୍ରୀ କର କାଣା ଭାବୁଛନ୍ ଜାନିଛନ୍? ହଲକା ନଉଛନ୍। ଇ କାଣା କରବା? ଭିଡ଼ିଓ ତ ଭାଇରାଲ ହେଲା, ଚୁପ୍ ପଡ଼ି ଦେଇଛେ। ଚାହିଁଲା ବେଲେ ଭାଇ ଡାଇରେକ୍ଟ ଯିବନ ମାମୁ ଘରକେ। ଯେନ୍ ମଜାକ ମଜାକ ନ ଏଡିଟ୍ ଫିଡିଟ୍ ନି କରୁଛ ହେ, ଯିବ। क्या? ଆଜ୍ଞାମାନେ, ଫଟୋ ଏଡିଟ୍ କରବା ମନା ନି ସେ, ମୁଇଁ ଫଟୋ ଏଡିଟ୍ କରିଛେଁ, ସୁନିତା ସାଙ୍ଗେ ଫଟୋ ହେଲାଟା ମାନେ ପୋଷ୍ଟ କରିଛେଁ, କିନ୍ତୁ ନାନୀ ବହେନ ଏନ୍ତା ବନେଇ କରି ପୋଷ୍ଟ କରିଛେଁ ବଲ। ତୁମେ ମାନେ ତ ନିଜର କନିଆ ଏନ୍ତା ହଗ୍ କଲାଟା ମାନେ, ଏନ୍ତା ଧରଲାଟା ମାନେ ପୋଷ୍ଟ କରୁଛ ଭାଇ। କେନ୍ ଶଲା ତମକୁ ଛାଡ଼ବା? ଡାଇରେକ୍ଟ ପୁରେଇ ଦେବା ଭାଇ। ଆଜିକାଲି ଦୁନିଆ କେତେ ଦୂର ଗଲାନ ତମେ ଶୁନି ପା ଭାଇ। ଖାଲି ଫଟୋ ଏଡିଟ୍ କରି ପୋଷ୍ଟ କରିଦେଲେ ହେବା ବୋଲୁଛ କେଁ? ଆଜ୍ଞାମାନେ, ଆର୍ ଗୁଟେ କଥା କହେମି, ମତେ ବହୁତ ଲୋକ୍ ବିରୋଧ କରସନ୍, ତୁଇ ଆସଲେ ଇଏ କରିଦେମି, ସେ କରିଦେମି। ହେମାନେ କିନି କିଛି କରି ନି ପାରନ୍ ଆଜ୍ଞା। ତାଙ୍କର୍ ଅକାତ୍ ଏଖା ନେଇନ। ଆର୍ ତୋର୍ ଏଡ୍ରେସ୍ ଦେ, ଯିମୁ, ଇଏ କରମୁ। ଏଡ୍ରେସ୍ ଦେମି, ହରବର କାଁ ହଉଛ? ଘରକେ ଆସବ, ଚା ପାଏନ୍ ପିଇ କରି ଯିବ ଏ। ତ ଆଜ୍ଞାମାନେ, କୀର୍ତ୍ତନଟେ ଆପଣମାନକେ ଦେଖାମି, ଦୁଇ ଜଣ ନାରୀ ଝଗଡ଼ା ହଉଛନ୍, ଟିକେ ଦେଖନ୍। ସକାଲେ ଦେବୁ 20,000। ଦେଇ ପାରବ 20,000? ଦେବୁ 20,000। ଦେଇ ପାରବ କେଁ? ଦେବୁ 20,000। ହଁ, ଦେବୁ। ଦେଖିଲେ ଆଜ୍ଞା, ଇଟା କୀର୍ତ୍ତନ ନି କରେବା, ଝଗଡ଼ା କରିଛନ୍। ଇମାନକେ ଟିକେ ଲାଜ ଲାଗ୍‌ବା କଥା ଆଜ୍ଞା। ପବ୍ଲିକ ମାନେ କୀର୍ତ୍ତନ ଦେଖମୁ ବୋଲି ଡାକିଛନ୍, ଇମାନେ ଯେ ଝଗଡ଼ା କରୁଛନ୍। 20,000 ଟଙ୍କା ଦେବୁ କେଁ ସକାଲେ କହୁଛେ, ହେ କାଁ ଦେବା, ମୁଇଁ 40,000 ଟଙ୍କା ଦେମି। ନାଚବୁ, ଗାଇବୁ, ପବ୍ଲିକ ମାନକେ ଯଦି ପସନ୍ଦ ଲାଗ୍‌ବା ବେଲେ ଠିକ୍, ପସନ୍ଦ ଯଦି ନି ଲାଗ୍‌ଲା ବେଲେ କିନି 80,000 ଟଙ୍କା ଦେବୁ, ନି ହେଲେ ତତେ ଚପଲ ଛିଡ଼େଇ ଦେମୁ। ଆଜ୍ଞା ମାନେ, ଆଜିକାଲି କୀର୍ତ୍ତନ ମାନେ ନାଗିନ ମାନେ ଖେଲୁଛନ୍। ଆପଣ ମାନେ ଜାନିଥିବେ ବାସି କୀର୍ତ୍ତନ ଯେନ୍ ପ୍ରକାରରେ ନାଚି ଦଉଥିବା, ହଲେଇ ଦଉଥିବା ଯେ ଦେଖିକରି ଆପଣ ମାନେ କିନି ନିଜର ଲାହା ଥିପି ପଡ଼ବା, ହେନ୍ତା ବି ନାଚୁଛନ୍ ଆଜ୍ଞା। କାଁଯେ ନା ପଏସା ଲାଗି। ହେନ୍ତା ନାଚଲେ ତ ପଏସା କମାବେ, ନାହେଲେ ତ ଅଡିଏନ୍ସ ମାନେ ପଏସା ନି ଦିଅନ୍ ନା, ସେଥିର୍ ଲାଗି। ତ ଆଜ୍ଞା ମାନେ, ଇତିଶ୍ରୀ କର ବଏନର ସୁନ୍ଦର ଭଜନ ଟିକେ ଦେଖନ୍। ଦେଖିଲେ ଆଜ୍ଞା, କେତେ ସୁନ୍ଦର ଲାଗୁଛେ। ଏନ୍ତା ଭଜନ ମାନେ ବହୁତଟେ ଗାଇଛେ ଇତିଶ୍ରୀ କର ଆଜ୍ଞା। ଆପଣ ମାନକେ ନେକ୍ସଟ ଭିଡିଓରେ ଦେଖାମି। ତ ଆଜ୍ଞା ମାନେ, ଭିଡିଓଟା ଏତେ ଥିଲା। ଭିଡିଓ ଯଦି ଆପଣ ପସନ୍ଦ ଲାଗେ, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରବେ। ରହୁଛେଁ, ନମସ୍କାର।